ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ତ ହୁଏ ନାଇଁ, ଇଭିନିଂ ହେଇଗଲାନ, ଆର୍ ଗୁଟେ ନୂଆ ଭିଡିଓକେ। ସମସ୍ତେ ମତେ ପଚରଉଛନ୍, ଲାଇଭ୍ କାଁ ହେଲା ଯେ ନାଇଁ ଆବାର୍, ଲାଇଭ୍ କାଁ ହେଲା ଯେ ନାଇଁ ଆବାର୍। ମୁଇଁ ତ ପ୍ରତି ହପ୍ତା ଲାଇଭ୍ ଆସୁଥିଲି। ଆକ୍ଚୁଆଲି ମୋର୍ ଚଷମା ହଜି ଯାଇଛେ, ଆଉ ବିନା ଚଷମା ମତେ କମେଣ୍ଟ ପଢ଼ବାରଟା ଲାଇଭ୍‌ରେ ବିଲକୁଲ ବି ପସିବଲ ନାଇଁ ହୁଏ, ମାନେ ନାଇଁ ହୁଏ ବେଲେ, ନାଇଁ ପାରେ ବିଲକୁଲ ବି, ହେଥିର୍ ଲାଗି ମୁଇଁ ଲାଇଭ୍ ନାଇଁ ଆସବାର୍। ତ ବଲାଙ୍ଗୀର ଗଲେ ଫେର୍ I test ଆଉ ଘାଏ କରମି ସେନ, ଆଉ ଫେର୍ ନୂଆ ଚଷମା ନେମି, ତାର୍ ପରେ ଦଶହରାରେ ହିଁ ଫେର୍ ମୁଇଁ ଲାଇଭ୍ ଆସି ପାରମି। ଆଉ ହେଥିର୍ ଲାଗି ବୋଲିକରି ନାଇଁ ଆବାର୍। ତ ଟିକେ ପେସେନ୍ସ ରଖୁନ୍, ଜଲଦି ଆସମି। ମତେ ବି, ମାନେ ଲାଇଭ୍ ଆସବାର୍ ଲାଗି ବହୁତ ଡେସ୍ପରେଟ୍ ଲାଗୁଛେ, ବଟ୍ କାଁ କର୍ମା, ହେନ୍ତା ମଜବୁରି ହିଁ ଅଛେ। ତ ଛାଡୁନ୍ ସେଟା। କାଲିନୁ ଆଏଜ୍ ତକ୍ ଯେନ୍ ବି ନୂଆ ସବସ୍କ୍ରାଇବର ମାନେ ଜୁଡ଼ିଛନ୍ ଆମର୍ ଚ୍ୟାନେଲରେ, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖିବେ, ମୋର୍ ବାବଦରେ ବି ଜାନି ପାରବେ, ଆଉ ରେସିପି ବି ବହୁତ ସାରା ମୁଇଁ ସେୟାର କରିଛେଁ। ତ ଆଜି କିଏ ଜାନେ ମୁଇଁ ରେସିପି କାଣା ସେୟାର କରି ପାରମି କି ନାଇଁ ଯେ, ବିଲକୁଲ ବି ଆଇଡିଆ ନାଇଁନ। ବଟ୍ ଇଟା ଆଏ କି କମ୍ୟୁନିଟି ପୋଷ୍ଟରେ ଯେନ୍ ଛାଡ଼ିଥିଲି, ମୋର୍ ଭଉଣୀ ସାଙ୍ଗେ ଯେନ୍ କ୍ୱେଶ୍ଚିନ୍ ମାନେ ସମସ୍ତେ ପଚରେଇଛନ୍, କରୋନା ବାବଦରେ ଯାହା ବି କ୍ୱେଶ୍ଚିନ୍ ଥିବା ସେଟା ପଚରାବେ ବୋଲି କହିଥିଲି। ତ ଆଜି ତାର୍ ଆନ୍ସର ସେ ଦେବା, ଆଉ ସେ ଭିଡିଓଟା ଆପଣମାନଙ୍କର ସାଙ୍ଗେ ଆଜି ମୁଇଁ ସେୟାର କରବାକେ ଯାଉଛେଁ। କାଲି ରାତିରେ ବି ଆମେ ରାତିରେ 1 ବଜେ ତକ୍ ଦୁଇ ଭଏନ୍ ମିଶିକିନା ସେଟା ସୁଟ୍ କରିଥିଲୁ, ବଟ୍ ଟେକ୍ନିକାଲ ଏରର ହେଇଗଲା, ମାନେ ଖାଲି ମୋର୍ ଭଏସ ସେଥିରେ ରେକର୍ଡ ହେଲା ଆଉ ତାର୍ ଭଏସ ନାଇଁ ହେଲା। 1 ଘଣ୍ଟା ମାଥାପିଟି କରିଛୁଁ, ସବୁ ପରିଶ୍ରମ ବୃଥା ହେଇଗଲା। ତ କାଁ କର୍ମା, ହେସି ହେନ୍ତା ହେନ୍ତା ନୂଆ। ତ ଆଜି ରାତିରେ ଯେତେ ବାଜୁ ସେଟାକେ, ମାନେ ଲାଇନ୍ ଅପ୍ କରମି, ଆପଣମାନଙ୍କର ଆଗକେ ନେଇକିରି ଆସମି। ତ ବହୁତ ନଲେଜେବଲ ଭିଡିଓ ଆଏ, ଆଶା କରୁଛେଁ ସମସ୍ତେ ଦେଖବେ ଆଉ ଯେତେ ପାରବେ ଇତାକେ ସେୟାର କରବେ, ସୋ that ବହୁତଟେ ଜିନିଷ ଜାନି ପାରମା ଆମେ କରୋନା ଡିଜିଜ୍ ବାବଦରେ, କାଣା ଭଲ୍ କାଣା ମନ୍ଦ। ତ ସେଟା ହିଁ ଆମର ଦୁଇ ଜଣଙ୍କର ପ୍ରୟାସ ଥିଲା କି ସମସ୍ତେ ଜାନୁନ୍ ଆଉ ଆୱାର ହୁନ୍, ଆଉ ନେଲା ଜିନିଷରେ ଏତେ ନିଜର ମୁଡଟା ବେଶୀ ଗରମ କରବାରଟା ବି ଠିକ୍ ନାଇଁ ହୁଏ। ତ ଚାଲୁନ୍, ଆଜି ସେ ଭିଡିଓ ମୁଇଁ ସେୟାର କରୁଛେଁ। ଆଜି କିଛି ରେସିପି ଆଉ ନାଇଁ ଦେଖେଇ ପାରେ, ତ କଣ୍ଟିନ୍ୟୁ କରୁନ୍ ବ୍ଲଗ। ତଲେ ମୁଇଁ ତାର୍ ଡେସ୍କ୍ରିପସନରେ ତାର୍ ଲିଙ୍କ ଦେଇ ଦଉଛେଁ, ତାର୍ ଯେନ୍ ଅଛେ ଫେସବୁକରେ ଯେନ୍ ପେଜ୍ ଅଛେ ସେ ତାର୍ ଲିଙ୍କ ଆଉ ଇନଷ୍ଟାଗ୍ରାମର ଲିଙ୍କ। ଆଗେ ଯାଇକିନା ବି କିଛି କ୍ୱେଶ୍ଚିନ୍ ଯଦି ଅଛେ ଆପଣମାନେ ସେନ ପଚରେଇ ପାରବେ। ତ ଷ୍ଟାର୍ଟ କର୍ମା। ରେଡି ରୂପା? ମ୍ୟାଡ଼ାମ, ପହଲା କ୍ୱେଶ୍ଚିନ୍ ପଚରେଇଛନ୍ ବିନି। ମ୍ୟାଡ଼ାମ ନମସ୍କାର, କରୋନାରେ ଯଦି ଆମେ ଏଫେକ୍ଟେଡ ହେଇଯାଉଛୁଁ ଆଉ ଜଷ୍ଟ ହୋମ୍ ଆଇସୋଲେସନରେ ରହୁଛୁଁ ବଏଲେ ଆମକୁ ଡେଲି ବେସିସରେ କେନ୍ତା ନିଜର କେୟାର କରବାକେ ପଡ଼ବା, ଡିଟେଲରେ କହୁନ୍। ସେଟା ଡିପେଣ୍ଡ କରୁଛେ କି ଆପଣ ହସ୍ପିଟାଲାଇଜ୍ ହେଇଛନ୍ କି ଆପଣ ଘରେ ଅଛନ୍। ମୋଷ୍ଟଲି ଯଦି ମାଇଲ୍ଡ ଅଛେ ଆଉ ଆପଣ ହୋମ୍ ଆଇସୋଲେସନ୍ ନେଇଛନ୍ ବେଲେ ଆପଣଙ୍କୁ ଧ୍ୟାନ ରଖବାର ଅଛେ କି ଆପଣଙ୍କର ପାଖେ ଗୁଟେ ଅଲଗା room with attached latrine bathroom ଥିବାର କଥା। କମନ୍ ଲାଟ୍ରିନ୍ ବାଥରୁମ୍ ନାଇଁ ୟୁଜ୍ କରବାରଟା ବେଶୀ ସମଝଦାରୀ ଆଏ, କାରଣ ସେଥିରେ ଚାନ୍ସେସ୍ ଅଛେ କି ଆପଣ ଅଲଗା ଘରର ଲୋକମାନକେ ଇନଫେକ୍ଟ କରବେ। ଯଦି ବି କିଛି ବି କାରଣବଶ ଆପଣଙ୍କୁ ଘରର ଆଉ କେନ୍ ମେମ୍ବର୍ସ ସାମ୍ନାକେ ଯିବାକେ ପଡୁଛେ, ଆପଣଙ୍କୁ ଆଉ ସେ ତାଙ୍କୁ ମାସ୍କର ଉପଯୋଗ କରବାର ଅଛେ। ଚେଷ୍ଟା କରୁନ୍ କି 2 ମିଟର ଦୂରରୁ ହିଁ ଜିନିଷମାନଙ୍କର ଆଦାନ ପ୍ରଦାନ ହଉ କି କଥାବାର୍ତ୍ତା ହଉ। ଆପଣଙ୍କୁ ପୌଷ୍ଟିକ ଆହାର ନେବାର ଅଛେ, ତେଲ ମସାଲା ଟିକେ କମ୍ ଖାଏବେ, ପ୍ରୋଟିନ୍‌ର ମାତ୍ରା ଟିକେ ଅଧିକା ନେବେ। ଅଣ୍ଡା କି ମିଟ୍ ମଚ୍ଛି ଯଦି ଆପଣ ଖାଏସନ୍, ସେଟା ଆପଣ ଖାଇପାରବେ, କିନ୍ତୁ କମ୍ ତେଲ ମସଲାରେ। ପନିର, ଦାଲ, ଶାଗ ସବଜି, ଏଇଟା ସବୁ ବେଶୀ ବେଶୀ ଖାଇବାର ଅଛେ। ପାଣି ଦିନକେ 4 ସେ 6 ଲିଟର ତକ୍ ଆପଣମାନଙ୍କୁ ପିଇବାର ଅଛେ। ଇତାର ଅଲାବା ଟିକେ ଟିକେ ଏକ୍ସରସାଇଜ୍ କରବାର ଅଛେ, ଯଦି ଆପଣଙ୍କୁ ଠିକ୍ ଲାଗୁଛେ। ସପୋଜ ଏକ୍ସରସାଇଜ୍ ନାଇଁ କରିପାରବାର, ପ୍ରତି 3 ଘଣ୍ଟାରେ ଉଠିକିନା 5 ସେ 10 ମିନିଟ୍ ଲାଗି ଚାଲବାର ଅଛେ, ହାତ ଗୋଡ଼ ହଲାବାର ଅଛେ, ତାକି ଯେନ୍ ଆମର୍ ବ୍ଲଡ୍ ଯେନ୍ ଯାଏସି ନସ୍ ମାନକୁ, ସେଥିରେ ବ୍ଲକେଜ୍ ନାଇଁ ହେବା ଯେନ୍ତା। ଇତାର ପରେ ଯଦି ଆପଣଙ୍କୁ ଠିକ୍ ଲାଗୁଛେ, ଆପଣଙ୍କର ଖାନାର ସାମାନ କି ଆପଣଙ୍କର କପଡ଼ା, ବେଡସିଟ୍, ଇଟା ସବୁ ଆପଣ ହିଁ ଧୋଇକିନା ଶୁଖେଇ ପାରବେ। ଯଦି ସେଇ ଯଦି ସୁବିଧା ଅଛେ, ସେଟା ବହୁତ ଭଲ୍ ଆଏ। ସପୋଜ ଆପଣ ସେଟା ନାଇଁ କରିପାରବାର, ଆପଣଙ୍କର ଘରବାଲାମାନଙ୍କୁ ସେଟା କରବାର ଅଛେ, ତ ସେମାନଙ୍କୁ ଗ୍ଲୋଭ୍ସ ପିନ୍ଧବାର ଅଛେ, ମାସ୍କ ପିନ୍ଧବାର ଅଛେ, ଆଉ ଗଗଲ୍ସ ପିନ୍ଧବାର ଅଛେ, ଆଉ ଆପଣଙ୍କର ବର୍ତନକେ, ଆପଣଙ୍କର କପଡ଼ା, ଆପଣଙ୍କର ବେଡସିଟ୍‌କେ ସେମାନେ ଅଲଗା କରି ଧୁଇବେ ଆଉ ଶୁଖେଇକିନା ତାପରେ ମିଶାବେ। ନିଜର ସାମାନ ସାଙ୍ଗେ ଆପଣଙ୍କର ସାମାନକେ ମିଶାବାର ନାଇଁନ। ଆଉ ସେଟା ୟୁଜ୍ ହେଲା ପରେ ସେ ଗଗଲ୍ସ ଆଉ ମାସ୍କ ଯଦି ରିୟୁଜେବଲ୍ ଅଛେ, ସେଟା ଧୁଇକି ଶୁଖେଇକି ନେକ୍ସଟ ଟାଇମ୍ ୟୁଜ୍ କରବେ, ଆଉ ଗ୍ଲୋଭ୍ସଟାକେ ପକେଇଦେବେ ଠିକ୍ ଜାଗାରେ। ଆପଣମାନଙ୍କର ଯେନ୍ ଯାହା ବି ଆପଣମାନେ ଖାଉଛନ୍, ସେମାନେ ବାହାରେ, ଡୋର୍ ବାହାରେ ଷ୍ଟୁଲରେ ରଖିଦେବେ, ଆପଣ ଖୁଲିକିନା ନେଇ ଯାଇପାରବେ, ୟା ତ ସେମାନେ ଆପଣଙ୍କର ଲାଗି ନକ୍ କରିଦେଇ ପାରନ୍ କି ଆପଣଙ୍କୁ ଫୋନ୍ କରିକି କହିଦେଇ ପାରନ୍। ଡିସ୍ପୋଜେବଲ୍‌ର ୟୁଜ୍ କରିକି ସେଟାକେ ମାନେ ବାକି ଲୋକମାନଙ୍କର ଘରର ଯେନ୍ ୱେଷ୍ଟ ଅଛେ ସେଥିରେ ପକେଇକିନା ହେନ୍ତା କରି ୟୁଜ୍ ନାଇଁ କରବେ, କାରଣ ସେଟା ଥ୍ରୁରେ ବି ଇନଫେକ୍ସନ୍ ହେଇପାରବା। ତ କିମ୍ବା ଯଦି ଆପଣଙ୍କୁ ଡିସ୍ପୋଜେବଲ୍ ୟୁଜ୍ କରବାର ଅଛେ, ସେଟାକେ ବି 17 ଦିନ ତକ୍ ଗୁଟେ ଜରିରେ ବାନ୍ଧି ଦେଇକିନା ରଖବେ ଆଉ ତାକେ ଭଲସେ ବାନ୍ଧିକିନା କ୍ଲୋଜ୍ ମାଉଥ୍ କରିକିନା ତାପରେ ବାକି ୱେଷ୍ଟ ସାଙ୍ଗେ ମିଶାବେ। ନେକ୍ସଟ କ୍ୱେଶ୍ଚନ୍ ଦେଖମା। ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ସୋନାଲି ସୁଚିସ୍ମିତା। କରୋନା ଯଦି ମଦରକୁ ହଉଛି, ବେବିକୁ ଫିଡିଂ କରିବାଟା ଠିକ୍ ନା ନାହିଁ? ଆଉ 10 ମନ୍ଥର ଛୁଆକୁ ଯଦି ଜ୍ୱର ହଉଛି, ଦେନ୍ କ'ଣ ମେଡିସିନ? ଯଦି ମା'କେ କୋରୋନା ଅଛେ ଆଉ ଛୁଆ ବହୁତ ସାନ୍ ଅଛେ, 6 ମାସ କି ବର୍ଷେର ଭିତରେ ଅଛେ, ଯାହାର ଲାଗି କି ମା'ର ଦୁଧ୍ ବହୁତ ଇମ୍ପୋର୍ଟାଣ୍ଟ, ତ ସେ ସବୁ କେସରେ ସେମାନେ ଫିଡ୍ କରେଇ ପାରବେ। କିନ୍ତୁ କେତେଟା ଜିନିଷର ଧ୍ୟାନ ରଖବାର ଅଛେ। ଛୁଆକେ ପାଖକେ ଆନବାର ଆଗରୁ ମାସ୍କ ପିନ୍ଧବେ, ଚେଷ୍ଟା କରବେ କି କାଶବେ ନାଇଁ, ସବୁବେଳେ ବ୍ରେଷ୍ଟକେ ସଫା କରବେ, ତାପରେ ଛୁଆକେ କ୍ଷୀର ପିଆବେ। ଆଉ ଦେଖାଯାଇଛେ କି ସାନ୍ ଛୁଆମାନଙ୍କରେ କୋରୋନା ଟିକେ ହେତ୍କି ସିଭିୟର ନାଇଁ ହେବାର, ପ୍ରାୟ ଜଣ ଠିକ୍ ହେଇଯାଉଛନ୍। ତ ଯଦି 10 ମାସର ଛୁଆକେ ଥଣ୍ଡା, କାଶ, ଜ୍ୱର ହଉଛେ, ତ ଛୁଆମାନଙ୍କର ଯେନ୍ ଡକ୍ଟର, ପିଡିଆଟ୍ରିସିଆନ୍, ତାଙ୍କୁ ଦେଖଉନ୍ ଆଉ ସେ ଯେନ୍ତା କହୁଛନ୍ ସେ ହିସାବରେ କରୁନ୍। ସବୁ ଥଣ୍ଡା, କାଶ, ଜ୍ୱରର କୋରୋନା ହେଇଥିବା ଜରୁରୀ ନାଇଁନ। ହେଥିଲାଗି ସବୁବେଳେ ଡକ୍ଟରକେ ଦେଖଉନ୍, ଛୁଆମାନଙ୍କର ରିସ୍କ ନାଇଁନ। ନେକ୍ସଟ କ୍ୱେଶ୍ଚନ୍ ଦେଖମା, କୃଷ୍ଣଚନ୍ଦ୍ର ସାହୁ। ହ୍ୟାଲୋ, କରୋନା ଭାଇରସ ଯାହାକେ ହଉଛେ ହସ୍ପିଟାଲରେ, ତାଙ୍କେ କେତେ ଦିନ ରହବାର କଥା? ଯେନ୍ ନିୟମ ହଉଛେ, ଗଭର୍ନମେଣ୍ଟ ଅଫ୍ ଇଣ୍ଡିଆ ଆଉ ଷ୍ଟେଟ୍ ମାନଙ୍କର ଯେନ୍ ନିୟମ ଅଛେ, ସେଥିରେ ଇଟା ଅଛେ କି ଯଦି ଆପଣଙ୍କୁ ମାଇଲ୍ଡ କି ମଡରେଟ୍ ସିମ୍ପଟମ୍ ଅଛେ, ଅଲଗା ଅଲଗା କ୍ୟାଟେଗୋରୀ ଅଛେ, ମାଇଲ୍ଡ, ମଡରେଟ୍, ସିଭିୟର। ଯଦି ଆପଣଙ୍କୁ ମାଇଲ୍ଡ ସିମ୍ପଟମ୍ ଅଛେ, ତ ଯେନ୍ ଦିନୁ ସିମ୍ପଟମ୍ ଷ୍ଟାର୍ଟ ହେଇଛେ, ସେନୁ 10 ନମ୍ବର ଦିନ ଦେଖାଯାଏସି କି ଆପଣଙ୍କୁ ଲାଷ୍ଟ 3 ଦିନରେ ଯଦି ଜର୍ ନାଇଁନ ଆଉ ଅଲଗା ସିମ୍ପଟମ୍ ନାଇଁନ, ତ ସେ 10 ନମ୍ବର ଦିନ ଆପଣଙ୍କୁ ଡିସଚାର୍ଜ କରିଦିଆହେସି। ଆଉ ତାପରେ 7 ଦିନ ଲାଗି ହୋମ୍ ଆଇସୋଲେସନରେ ରହେବାର୍ ଲାଗି କୁହାହେସି। ଯଦି ମଡରେଟ୍ ଅଛେ, ଆପଣଙ୍କୁ ଅକ୍ସିଜେନ୍ ଲାଗୁଥିଲା ଷ୍ଟାର୍ଟିଂରେ, ଆଉ ଯଦି ଲାଷ୍ଟ 3 ଦିନରେ ଆପଣଙ୍କୁ ଅକ୍ସିଜେନ୍ ଦରକାର ନାଇଁ ପଡ଼ବାର୍ ଆଉ ସିମ୍ପଟମ୍ ଠିକ୍ ହେଇଯାଇଛେ, ତାହେଲେ ଆପଣଙ୍କୁ 10 ନମ୍ବର ଦିନ ଡିସଚାର୍ଜ କରିକି 7 ଦିନ ତକ୍ ହୋମ୍ ଆଇସୋଲେସନରେ ରଖବାର୍ ଲାଗି କୁହାଯାଏସି। ରିପିଟ୍ ଟେଷ୍ଟ ଏଥିରେ ଜରୁରୀ ନାଇଁନ କରାବାର୍। ନେକ୍ସଟ କ୍ୱେଶ୍ଚନ୍, ରାଜୀବ ଭାଇ ପଚରେଇଛନ୍, normal flu, cold or fever versus corona symptom କେନ୍ତା କରି ଜାନି ହେବା ନିଜେ ଘରେ ଫାଷ୍ଟ 1ରୁ 2 ଦିନରେ? ଏନି ଟିପ୍ସ? ଦେଖୁନ୍, ନର୍ମାଲ ଫ୍ଲୁ ଯେନ୍ ଆମେ ବଲସୁଁ, ସେଟା ଇନଫ୍ଲୁଏନ୍ଜା ଭାଇରସରୁ ହେସି। ଥଣ୍ଡା କାଶ ବହୁତେ ଭାଇରସ କି ବ୍ୟାକ୍ଟେରିଆରୁ ହେଇପାରସି। କୋରୋନା ବି ଗୁଟେ ଭାଇରସର ଫ୍ୟାମିଲି। ତ ଇନଫ୍ଲୁଏନ୍ଜା ଫ୍ୟାମିଲି, ଫ୍ଲୁ ଫ୍ୟାମିଲିରେ ସ୍ୱାଇନ୍ ଫ୍ଲୁ ବି ଅଛେ, ଯେନ୍ଟା କି ଟିକେ ସିଭିୟର ଥଣ୍ଡା ଜ୍ୱର କରସି। ଆଉ କୋରୋନା ଭାଇରସ ବି ଆମେ ଦେଖୁଛୁଁ କି ଥଣ୍ଡା ଜ୍ୱର କରୁଛେ। ମୋଷ୍ଟଲି କୋରୋନା ଭାଇରସର ଇନଫେକ୍ସନ୍ ଯେତେବେଳେ ହେସି, ଆମକୁ ଥଣ୍ଡା କି ତଣ୍ଟି କାଟସି କି କାଶ ହେସି, ଆଉ ହାତ ଗୋଡ଼ ବିନ୍ଧସି, ଆଉ ସିମିଲାର କମ୍ପ୍ଲେନ୍ ଆମକୁ ଅଲଗା ଥଣ୍ଡା ଜ୍ୱରରେ ବି ହେସି। ଆପଣ ନିଜେ ଘରେ ଥାଇକିନା କେଭେ ବି ଜାଣି ନାଇଁ ପାରନ୍ କି ଇଟା କୋରୋନା ଆଏ କି ନୁହେଁସେ, ଫ୍ଲୁ ଆଏ କି ନୁହେଁସେ। ହଁ, କୋରୋନା ଭାଇରସର ଇନଫେକ୍ସନ୍, କୋଭିଡ-19 ଇନଫେକ୍ସନ୍‌ରେ ଇଟା ସ୍ପେସିଫିକାଲି ଦେଖାଯାଇଛେ କି କେତେଟା ଲୋକରେ ଟେଷ୍ଟ ଆଉ ସ୍ମେଲ୍ ଅଲ୍ଟର ହେଇଯାଏସି, ୟା ତ ସେଟା ନାଇଁ ଆସେ ବିଲକୁଲ ବି, କି ଅଲଗା ଅଧିକା ଆଏସି କି କମ୍ ଆଏସି। ଯଦି ହେନ୍ତା ସିମ୍ପଟମ୍ ଅଛେ, ସେଟା ଟିକେ ସ୍ପେସିଫିକ୍ ଆଏ କୋରୋନା ଭାଇରସ ଲାଗି। କିନ୍ତୁ ଖାଲି ଥଣ୍ଡା ଜ୍ୱରର ସିମ୍ପଟମ୍‌ରେ ଆପଣ କେଭେ ବି ଜାଣି ନାଇଁ ପାରନ୍ କି ଏଇଟା ନର୍ମାଲ ଫ୍ଲୁ ଆଏ କି କୋଭିଡ ଆଏ, ଆଉ ହେଥିର୍ ଲାଗି ଜଲ୍ଦ ସେ ଜଲ୍ଦ ଡକ୍ଟର ପାଖକେ ଯାଉନ୍, ଆଉ ଯଦି ଦରକାର ବେଲେ ଟେଷ୍ଟ କରୁନ୍। ନେକ୍ସଟ କ୍ୱେଶ୍ଚିନ୍ ପଚରେଇଛନ୍ ରଞ୍ଜିତା, ଯଦି କରୋନା ପଜିଟିଭ ବ୍ୟକ୍ତି ହୋମ୍ ଆଇସୋଲେସନରେ ରହେ, ତାର୍ ଦେଖାଶୁଣା କିଏ କରବେ? ଯେତେବେଳେ ବି ଯାହାକେ ହୋମ୍ ଆଇସୋଲେସନ୍ ଦିଆଯାଏସି, ତାଙ୍କର୍ ଲାଗି ଘରେ ଗୋଟେ କେୟାର ଗିଭର ହେବାଟା ଜରୁରୀ, ମାନେ ଘରର ହିଁ କେହି ଗୋଟେ ମେମ୍ବର ଯିଏ କି ଟିକେ ୟଙ୍ଗ ଥିବେ ଆଉ ତାଙ୍କୁ ବେଶୀ ରିସ୍କ ନାଇଁ ଥିବା, ଆଉ ସେ ସେମାନଙ୍କର କେୟାର କରିପାରବେ, ଯିଏ କି ରାନ୍ଧି ବାଢ଼ିକିନା ଦେବେ, ଆଉ ଯଦି ଦରକାର ପଡ଼ଲା, ସିରିୟସ୍ କଣ୍ଡିସନ୍ ହେଲା ବେଲେ ଆଗକେ ଯାହା ବି ଷ୍ଟେପ୍ସ ନେବାର ଅଛେ ସେ ନେଇପାରବେ। ତ ସେନ୍ତା କି ଲୋକଟେ ଫ୍ୟାମିଲି ମେମ୍ବର ଭିତରୁ ଥିଲେ ହିଁ ନର୍ମାଲି ହୋମ୍ ଆଇସୋଲେସନ୍ ନେବାଟା ସମଝଦାରୀ ଏ। ପଚରେଇଛନ୍ ତୃପ୍ତି, କରୋନା ୱିଥାଉଟ୍ ସିମ୍ପଟମ୍ ଲୋକ୍ ବି କେନ୍ତା ହଉଛେ ମ୍ୟାମ୍? ଦେଖୁନ୍, ଗୁଟେ ହେସି ଅସିମ୍ପଟୋମାଟିକ୍ ଆଉ ଗୁଟେ ହେସି ପ୍ରି ସିମ୍ପଟୋମାଟିକ୍ କରୋନା, ଯେନ୍ଥିରେ କି ସିମ୍ପଟମ୍ ନାଇଁ ଥାଏ। ୟା ତ ଆପଣଙ୍କର ବଡିର ଇମ୍ୟୁନିଟି ଏନ୍ତା କି ଆପଣଙ୍କର ଭିତରେ ଭାଇରସର ରେପ୍ଲିକେସନ୍ ବେଶୀ ନାଇଁ ହେବାର, ହେ ସବୁ କେସ୍ରେ ଆପଣଙ୍କୁ ସିମ୍ପଟମ୍ ନାଇଁ ବି ହେଇପାରେ। ଆଉ ଏନ୍ତା ବି ହେଇପାରେ କି ଆପଣଙ୍କର ଆଖେ ପାଖେ କାହାର ଟେଷ୍ଟ ହେଲା, ସେ ପଜିଟିଭ୍ ଥିଲା, ହେଥିଲାଗି ଆପଣ ଯାଇକିନା ନିଜର ଟେଷ୍ଟ କରିଦେଲେ ଆଉ ଆପଣଙ୍କର ସିମ୍ପଟମ୍ ହେବାର ଆଗରୁ ହିଁ ଆପଣଙ୍କରଟା ପଜିଟିଭ୍ ଆସିଗଲା। ତ ଖାଲି ସବୁବେଳେ ଇନଫେକ୍ସନ୍ ହେଲେ ଯେ ସିମ୍ପଟମ୍ ହେବା, ହେ ଜିନିଷଟା କେନ୍ସି ବି ବିମାରୀରେ ନାଇଁ ଥାଏ। ଆଉ ଏଥିରେ ବି ଏନ୍ତା ହେଇପାରେ କି ଆପଣଙ୍କୁ ସିମ୍ପଟମ୍ ନାଇଁ ଥାଇକିନା ବି ଆପଣ ପଜିଟିଭ୍ ହେବେ, ଆଉ ହେଥିରେ ବି ଆପଣ ଅଲଗା ମାନକେ ଇନଫେକ୍ସନ୍ ଦେଇପାରବେ। ହେଥିଲାଗି ସିମ୍ପଟମ୍ ନାଇଁ ଥାଇକିନା ବି ଆପଣ ପଜିଟିଭ୍ ହଉଛନ୍, ତ ଆପଣଙ୍କୁ ନିଜକେ ଆଇସୋଲେଟ୍ କରବାର ଅଛେ, ଘର ଭିତରେ ରହବାର ଅଛେ, ଆଉ ଅଲଗା ମାନଙ୍କର ସାଙ୍ଗେ ମିଶବାର ନାଇଁ ନ। ଜିତେନ୍ଦ୍ର ପଚରେଇଛନ୍, କିଛି ପ୍ରିଭେଣ୍ଟିଭ୍ ଅଛେ କି, ପ୍ଲିଜ୍ ପ୍ରେସକ୍ରାଇବ୍। କି ସବୁନୁ ଇମ୍ପୋର୍ଟାଣ୍ଟ ପ୍ରିଭେନ୍ସନ୍ ଯେନ୍ଟା ହଉଛେ, ସେଟା ହଉଛେ ଲୋକମାନଙ୍କରନୁ 1 ସେ 2 ମିଟରର ଦୂରୀ ବନେଇକିନା ରଖବାଟା, ମାସ୍କର ସହି ତରୀକେ ସେ ଉପଯୋଗ କରବାଟା, ଆଉ ହାତକେ ବାର ବାର ସାବୁନ ପାଣିରେ, ଆଉ ଯଦି ସାବୁନ ପାଣି ନାଇଁ ନ ବେଲେ ସାନିଟାଇଜରରେ ଧୁଇବାଟା। ଇଟା ହିଁ ମେନ୍ ପ୍ରିଭେନ୍ସନ୍, ଯେନ୍ଟା କି ଆପଣଙ୍କୁ କରୋନାରୁ ଦୂରେ ରଖିପାରବା। ଆଜିକାଲି ଲୋକମାନେ ବହୁତ ଗୁଡ଼େ ମେଡିସିନ୍ସ ଖାଉଛନ୍, ବହୁତ ବହୁତ ଜାଗାରେ ବହୁତ କିଛି ବାହାରୁଛେ, କିନ୍ତୁ ସେ ସବୁର ବିଲକୁଲ ବି ଏଭିଡେନ୍ସ ନାଇଁ ନ କି ସେଟା ଖାଇଲେ ଆପଣମାନଙ୍କୁ କରୋନା ନାଇଁ ହୁଏ। ତ ହେଥିଲାଗି ଇ ସବୁ ଜିନିଷକେ ବିଲକୁଲ ବି ନାଇଁ ଛାଡ଼ବେ। ଇ ତିନିଟା ଜିନିଷ ବହୁତ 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 ଜରୁରୀ। ଇଭେନ୍ ଭ୍ୟାକ୍ସିନ୍ ଆଇଲା ପରେ ବି କେତେ ଏଫେକ୍ଟିଭ୍ ରହେବା ଆମେ ନାଇଁ ଜାନି, ହେଥିଲାଗି ତାର୍ ପରେ ବି ସବୁ ନିୟମର ପାଲନ କରବାଟା ଜରୁରୀ ଏ। ନେକ୍ସଟ କ୍ୱେଶ୍ଚିନ୍, ବିତିଶ୍ରୀ ପଚରେଇଛନ୍, after finish isolation day, how to sanitize whole stuff? ହଁ, ଆଇସୋଲେସନ୍ ସରିଗଲା ପରେ ନର୍ମାଲି ଯେତେବେଳେ ଆପଣଙ୍କର ହୋମ୍ ଆଇସୋଲେସନ୍ ସରିଯାଏସି, ଆପଣ ଇନଫର୍ମ କରବେ, ତ ସିଆଡ଼ୁ ଲୋକମାନେ ଆଏସନ୍ ଫଗିଂ ଆଉ ସାନିଟାଇଜେସନ୍ ଲାଗି। ସେଟା ସବୁନୁ ଭଲ୍, କାରଣ ସ୍ପେସିଫିକ୍ ସଲ୍ୟୁସନ୍ସ ଥିସି ସାନିଟାଇଜ୍ କରବାର୍ ଲାଗି। ଯଦି ବାଇ ଚାନ୍ସ ସେଟା ନାଇଁ ହେଇପାରୁଛେ, ଯେନ୍ ରୁମ୍ରେ ସେ କରୋନା ପଜିଟିଭ୍ ପେସେଣ୍ଟ ଥିଲେ, ସେନର୍ ସବୁ ବେଡସିଟ୍, ପିଲୋ କଭର, ସବୁ ଜିନିଷ୍କେ କାଢ଼ି ଦଉନ୍, ଅଲଗା କରି ତାକେ କାଚୁନ୍। ଆଉ ସେଟା କାଚ୍ଲା ବେଲକେ ଗ୍ଲୋଭ୍ସ ଆଉ ମାସ୍କ ଆଉ ଗଗଲ୍ସର ୟୁଜ୍ କରୁନ୍। ଯେତ୍କି ୱାଲ୍ ଅଛେ, ଆଲମାରି ଅଛେ, କାନ୍ଥି ଅଛେ, ସେଟା ସବୁକେ ପହେଲା ସାବୁନ୍ ପାନି ଥି ପୁଛି ଦଉନ୍। ଆଉ ତାପରେ ଗୁଟେ ସରଫେସ୍ ସାନିଟାଇଜର୍ ବହୁତେ ମିଲସି, ବହୁତେ କମ୍ପାନିଜ୍ର ବି ମିଲସି, ସେଟାକେ ଲଗେଇକିନା ପୁରାକେ କ୍ଲିନ୍ କରିପାରବେ। କିନ୍ତୁ ବେଟର୍ ଆଏ କି ସେନୁ ଯଦି ଆସବେ, ସେମାନେ ପୁରାଟାକେ ସାନିଟାଇଜ୍ ଆଉ ଫଗିଂ କରିଦେସନ୍ ପୁରା ଘରକେ, ସେଟା ବେଟର୍ ଆଏ। ପ୍ରମୋଦ ସାର୍ ପଚରେଇଛନ୍, ମ୍ୟାଡମ୍, ବିନା ସିମ୍ପଟମ୍ରେ ଯେନ୍ କରୋନା ପଜିଟିଭ୍ ବାହାରୁଛେ, କେନ୍ତି ଜାନମା ଆର୍ ତାର୍ ଟ୍ରିଟମେଣ୍ଟ କେନ୍ତି କର୍ମା? ବିନା ସିମ୍ପଟମ୍ରେ ଯେନ୍ କରୋନା ପଜିଟିଭ୍ ବାହାରୁଛେ, ସେଟା ଆପଣମାନେ ନାଇଁ ଜାଣିପାରନ୍, ଯଦି ଆପଣମାନେ ଟେଷ୍ଟ ନାଇଁ କରାବେ। କାହାକେ ବି ଆଖେ ପାଖେ କରୋନା ହେଇଛେ, ଆପଣଙ୍କୁ ଡାଉଟ୍ ହଉଛେ, ତ ଯାଇକିନା ଟେଷ୍ଟ କରୁନ୍। ଆଉ ପଜିଟିଭ୍ ଅଛେ ବେଲେ ଡକ୍ଟରକେ ବତଉନ୍, ଆଉ ଆପଣଙ୍କର ଯେନ୍ ହେଲ୍ପଲାଇନ୍ ନମ୍ବର ଅଛେ, ସେଥିରୁ ବି ଆପଣଙ୍କ ନିକେ ଫୋନ୍ ଆସବା, ଆଉ ଯାହା ଟ୍ରିଟମେଣ୍ଟ ସେମାନେ ଦେବେ, ସେଟାକେ ଆପଣ ଖାଏବେ। ଆପଣ ନିଜେ ନିଜେ ଜାଣି ନାଇଁ ପାରନ୍ କେଭେ ବି। ନେକ୍ସଟ କ୍ୱେଶ୍ଚିନ୍ ପଚରେଇଛନ୍ ଅଳକା, ତାଙ୍କର ଚ୍ୟାନେଲର ନାଁ ଏଥିରେ ବାହାରୁଛେ ସମ୍ବଲପୁରୀ ଭ୍ଲଗ୍ ଅନୁଷ୍କା ବୋଲି। ସେ ପଚରେଇଛନ୍, କୋଭିଡରୁ ବିପି ସୁଗର ଯାହାକେ ହେଇଛେ, ସେମାନେ କେନ୍ତି ସେଭ୍ ହେଇପାରବେ? ଇମାନଙ୍କୁ କରୋନା ହେଲେ ଛାଡ଼ବା କି ନାଇଁ? ହଁ, ଯେନ୍ମାନଙ୍କୁ ଆଉ କିଛି ବିମାରୀ ଅଛେ କି ଆମେ ଯେନ୍ଟାକେ କୋମର୍ବିଡ଼ିଟିଜ୍ କହେସୁଁ, ଯେନ୍ତା ସୁଗର, ବିପି, ହେନ୍ତା ମାନଙ୍କୁ କି 60 ବର୍ଷରୁ ଉପର ଏଜ୍ ଅଛେ, ଏସବୁ କଣ୍ଡିସନରେ କରୋନା ଭାଇରସ୍ ହେଲେ ସିରିୟସ୍ କଣ୍ଡିସନ୍ ହେବାର ଚାନ୍ସଟା ଟିକେ ବେଶୀ। ଏନ୍ତା ନୁହେଁସେ କି ତାଙ୍କୁ ନାଇଁ ଛାଡ଼େ, ଛାଡ଼ସି। ତାଙ୍କୁ ଅର୍ଲି ଟ୍ରିଟମେଣ୍ଟ ଦରକାର। ଆଉ ସବୁବେଳେ ହେ ସବୁ କଣ୍ଡିସନରେ ହସ୍ପିଟାଲାଇଜ୍ ହେଇଗଲେ ବେଶୀ ବେଟର୍, କାରଣ ଆମେ ନାଇଁ ଜାଣିପାରୁ କି କେତେବେଳେ ସିରିୟସ୍ କଣ୍ଡିସନ୍ ହଉଛେ। ତ ଯଦି ଆପଣଙ୍କୁ ହେନ୍ତା କିଛି କୋମର୍ବିଡ଼ିଟି ଅଛେ, ସୁଗର ଅଛେ, ବିପି ଅଛେ କି ଆଉ କିଛି ବିମାରୀ ଅଛେ, ତ ଆପଣମାନଙ୍କୁ ସତର୍କ ରହିବାର ବହୁତ ବେଶୀ ଦରକାର। ଆଉ ଇମିଡ଼ିଏଟଲି ଯଦି ଆପଣଙ୍କୁ ପଜିଟିଭ୍ ହେଲା, ଆପଣମାନେ ହସ୍ପିଟାଲାଇଜ୍ ହେଇକିନା ଟ୍ରିଟମେଣ୍ଟ ଚାଲୁ କରନ୍ତୁ। Next question, Odia blogger Juhi in Goa. ଯଦି ଜଣେ ବ୍ୟକ୍ତି କରୋନା ହେଲା, ଆଉ ଥରେ ସେତାକେ ହେବା କି ନାଇଁ? ହଁ, ଯଦି ଜଣକୁ ଥରେ କରୋନା ହେଇଛେ, ତ ଇଟା ଦେଖାଯାଇଛେ କି 3 ମାସ ତକ୍ ତାକେ ଆଉ ଥରେ କରୋନା ନାଇଁ ହେବାର୍। କିନ୍ତୁ କେତେଟା ଷ୍ଟଡିଜ୍ ଆଇଲାନ, ହଂକଂରୁ ଗୁଟେ କେସ୍ ଆସିଥିଲା, ବାଙ୍ଗାଲୋରରୁ ଗୁଟେ ହସ୍ପିଟାଲରୁ କେତେ ଜଣ କହେଲେନ କି ଆଉ ଥରେ ରିଇନଫେକ୍ସନ୍ର ଚାନ୍ସ ହେଲାନ ବୋଲି। ତ ଏନ୍ତା ନୁହେଁ ସେ କି ଥରେ ହେଇଛେ ବୋଇଲେ ଆଉ ନାଇଁ ହୁଏ, କିନ୍ତୁ 90 ଦିନ ଭିତରେ ହେବାର ଚାନ୍ସ ବହୁତ କମ୍। କିନ୍ତୁ ଆହୁରି ନୂଆ ନୂଆ ଷ୍ଟଡିଜ୍ ଆସୁଛେ, ତ ସେଥିରେ ବି ରିଇନଫେକ୍ସନ୍ର କେସେସ୍ ଆସୁଛେ, ତ ଆମେ କେବେ ବି 100% ସିଓର ନାଇଁ ହେଇପାରୁ କି ହେବା କି ନାଇଁ। ନେକ୍ସଟ କ୍ୱେଶ୍ଚିନ୍, ସୋନାଲି, କରୋନାରେ ଲେଭେଲ କେତେ ବଢ଼ଲେ ଲୋକମାନଙ୍କୁ ଡେଥ୍ ହଉଛେ, ଟିକେ ଭଲସେ କହବେ। ଆଉ ଯାହାକେ ଥରେ ହେଇଯିବା, ତାହାକେ ଫେର୍ ଥରେ ହେବା କି ନାଇଁ? ତ ଯାହାକେ ଥରେ ହେବା, ହେବା କି ନାଇଁ, ତାର ଆନ୍ସର ହେଇଯାଇଛେ, ପ୍ରିଭିୟସ୍ କ୍ୱେଶ୍ଚିନ୍ର ଆନ୍ସରଟା ଦେଇଦେ। ଦେଖୁନ୍, କରୋନାର କିଛି ଲେଭେଲ୍ ନାଇଁ ଥାଏ କି ସବୁବେଳେ କମ୍ରୁ ଷ୍ଟାର୍ଟ ହେବା ଆଉ ତାପରେ ବଢ଼ବା, ହେନ୍ତା ନାଇଁ ଥାଏ। ଆଉ ଆମେ ମାନେ ନାଇଁ ବି ଜାଣିପାରୁଁ କି କେନ୍ ଲୋକମାନକର୍ ନେ ସେଟା ସିରିୟସ୍ କଣ୍ଡିସନ୍ କି କ୍ରିଟିକାଲ୍ କଣ୍ଡିସନ୍ ହେଇଯିବା। ହଁ, କେତେଟା ରିସ୍କ ଫ୍ୟାକ୍ଟର୍ସ ଅଛେ, ଯେନ୍ତା କି ଆପଣଙ୍କର ଉମର ବେଶୀ ଅଛେ, ଆପଣଙ୍କୁ ସୁଗର ଅଛେ, ବିପି ଅଛେ, ଆଉ କେନ୍ କୋମର୍ବିଡ଼ିଟିଜ୍ ଅଛେ, ଆହୁରି କେତେଟା କଣ୍ଡିସନ୍ସ ଅଛେ, ସେ ସବୁରେ ସିରିୟସ୍ ହେବାର ଚାନ୍ସଟା ବେଶୀ। କିନ୍ତୁ ଆମେମାନେ ଇଟା ବି ଦେଖିଛୁଁ କି ସେମାନଙ୍କର ମାଇଲ୍ଡ ସିମ୍ପଟମ୍ ହେଇକିନା ସେମାନେ ଠିକ୍ ହେଇଯାଇଛନ୍। ଆଉ କେତେଟା ୟଙ୍ଗ ପେସେଣ୍ଟ ଯାହାଙ୍କୁ କି ଆଉ କିଛି ବିମାରୀ ନାଇଁନ, ସେମାନେ ବି ସିରିୟସ୍ କଣ୍ଡିସନ୍କେ ଯାଇଛନ୍। ତ ହେନ୍ତା କିଛି କରୋନାର ଲେଭେଲ୍ ନାଇଁନ, ଆଉ ଆମେ ନାଇଁ ଜାଣିପାରୁଁ କି କେତେବେଳେ କେନ୍ଟା ସିରିୟସ୍ ହେବା। ହେଥିଲାଗି ସବୁ କରୋନାକେ ସିରିୟସଲି ନଉନ୍ ଆଉ ଆପଣଙ୍କର ଧ୍ୟାନ ସହି ସେ ରଖୁନ୍ ଆଉ ଡକ୍ଟର ଯେନ୍ତା କହୁଛନ୍ ସେନ୍ତା ମାନୁନ୍। ସୁଜାତା ପଚରେଇଛନ୍, ମ୍ୟାଡ଼ାମ ନମସ୍କାର, କରୋନା ପଜିଟିଭର ବାକି ଫ୍ୟାମିଲି ମେମ୍ବର ମାନଙ୍କୁ ବି ଟେଷ୍ଟ ଜରୁରୀ କାଁ, ବିନା କିଛି ସିମ୍ପଟମ୍ରେ? ହଁ, ଯଦି ଘରେ କାହାକେ ପଜିଟିଭ୍ ଆସିଛେ, ସିମ୍ପଟମ୍ ଥାଉ କି ନାଇଁ ଥାଉ, ବାକି ଫ୍ୟାମିଲି ମେମ୍ବର୍ସ ମାନଙ୍କୁ ଟେଷ୍ଟ କରାବାଟା ଜରୁରୀ ଆଏ। ସେଟା ହେଲେ ଆପଣମାନେ ନିଜକେ ଆଇସୋଲେଟ୍ କରବେ, ଆଉ ଯଦି ପଜିଟିଭ୍ ଆଏ ଆଉ ଯଦି ଇନଫେକ୍ସନ୍ ଅଛେ ଆଉ ତ ତାର୍ ଇଲାଜ ଯଦି କରବାର ଅଛେ ବୋଇଲେ ଜଲ୍ଦ ସେ ଜଲ୍ଦ ଷ୍ଟାର୍ଟ କରବେ। ତ ଜଣଙ୍କର ପଜିଟିଭ୍ ଆସଲେ ସମସ୍ତଙ୍କର ଟେଷ୍ଟ ହେବାଟା ଜରୁରୀ। ଲାଷ୍ଟ କ୍ୱେଶ୍ଚିନ୍, ମିତାଲି ପଚରେଇଛନ୍, ହ୍ୟାଲୋ ମ୍ୟାମ୍, ମୋର ଫାର୍ଷ୍ଟ କ୍ୱେଶ୍ଚିନ୍, ଫ୍ଲୁ ଆଉ କରୋନାର ସିମ୍ପଟମ୍ ପ୍ରାୟ ସେମ୍, ଆମେ କେନ୍ତା କରି ଜାନମା ଯେ ଇଟା ନର୍ମାଲ ଫ୍ଲୁ କି କରୋନାରେ? ଯଦି ଜଣକୁ ଓନ୍ଲି ଥ୍ରୋଟ୍ ପେନ୍ ହଉଛେ ବଏଲେ ସେ କରୋନା ରିଲେଟେଡ୍ ଆଏ କି ନର୍ମାଲ? ସେକେଣ୍ଡ କ୍ୱେଶ୍ଚିନ୍, କରୋନାରେ ଛୁଆମାନେ ଏଫେକ୍ଟେଡ୍ ହେସନ୍ କି ନାଇଁ? ମୋର ମେନ୍ କ୍ୱେଶ୍ଚିନ୍ ହେଲା ଇଟା, because I have deep worried to my 10 month baby. Please reply my question. Advance thank you. ଇଟା ଥିଲା ଲାଷ୍ଟ କ୍ୱେଶ୍ଚିନ୍। ତ ଆନ୍ସରଟା ଦେଇକିନା ଆମେ ଆଜି ସେସନଟା ବନ୍ଦ କର୍ମା, ମାନେ କ୍ଲୋଜ୍ କର୍ମା। ହଁ, କରୋନାରେ ଛୁଆମାନେ ଏଫେକ୍ଟେଡ୍ ବିଲକୁଲ ହେଇପାରବେ। ଆମର୍ ମାନଙ୍କର ପାଖେ ଏହେଦେ ବି ବହୁତଟେ ଛୁଆମାନେ ଆଡମିଟେଡ୍ ଅଛନ୍, କିନ୍ତୁ ଇଟା ଆମେ ମାନେ ଦେଖିଛୁଁ କି ଛୁଆମାନଙ୍କରେ ସିରିୟସନେସଟା, ସିଭିରିଟିଟା ଟିକେ କମ୍ ଆଏ। ମୋଷ୍ଟଲି ତାଙ୍କୁ ଥଣ୍ଡା ଜର ଲେକେନ୍ ହେଇକିନା ଛାଡ଼ି ଯାଉଛେ। ଯେ ବହୁତ କମ୍ ଚାନ୍ସ ଅଛେ କି ସେମାନେ ସିରିୟସ୍ ହଉଛନ୍ କି ସେମାନଙ୍କର ଡେଥ୍ ହଉଛେ। କିନ୍ତୁ ହେଲେ ବି ଛୁଆମାନକେ ଯଦି ଥଣ୍ଡା ଜର ହଉଛେ, ଛୁଆମାନଙ୍କର ଡକ୍ଟରକେ ଦେଖଉନ୍, ନେଗ୍ଲେକ୍ଟ ନାଇଁ କରୁନ୍, ଆଉ ସେମାନେ ଯେନ୍ତା କହୁଛନ୍ ସେନ୍ତା ଆପଣ।